ଏ ପୋଜିସନରେ ଠିଆ ହବ। ହେଲେ ତତେ ଉଠେଇ ଯାଉଛି ନା? ହେଲେ ତତେ, ହେଲେ ତତେ, ହେଲେ ତତେ। ହେଲେ ତତେ। ଦେଖ, ଜୋର ସେ କଲା ବେଲେ ହେଲେ ତତେ, ହେଲେ ତତେ। Actually, total ଏବୋ, ଏବୋ, କିଏ ଗୋ ତୁମେ? ଚିହ୍ନା ନି କି ଜଣା ନି, ପହଲେ ତ ଘରକେ ଢୁକି ଆଉଛ। ହାଁ, ଭିଡା। କଥା କହୁଛୁ କେରେ ମାଝି? ତୋର ଘଇତାକେ ଚିହ୍ନି ନି ପାରବାର, what is this? ଏ ବୁଆ, ତୁମର ଇ ଅବସ୍ଥା କିଏ କଲା ଗୋ? ଅବସ୍ଥା? ଆଜ୍ଞା, ଅବସ୍ଥା ଟିକେ ଖରାପ ଅବସ୍ଥା ହେଇଯାଇଛେ, କାଁ କରମା? ଇ ମା, ଦେଖ ତ, ରକତ ସରସର ହେଇଗଲାନ। ଏଟା ରକତ ନିସ ରେ ପାଗଲି, ଏଟା ବ୍ଲଡ। ମଦ ପିଇଲେ ଓନ୍ଲି ଇଂଲିଶ, ନୋ ଓଡ଼ିଆ। ଇଂଲିଶ, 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 ଆରବି English, English. I can walk English, I can talk English because English is the very friendly language. କହ। ଇ ବୁଆ, କାଣା ହେଇଛେ ଖୁଲିକିନା କହ। ଇ ବୁଆ, ସାର୍ଟ ପ୍ୟାଣ୍ଟ ନେଇ କଥା ଖୁଲିକିନା କହ। ଆଜ୍ଞା, ଏଇ ତ କହୁଛେ, ଖୁଲିକରି କହୁଛେ। ତ ମୁଇଁ ଆକ୍ଚୁଆଲି ବୁଝି ନି ପାରବାର ଆଜ୍ଞା, ଯେନ୍ ଜାଗାରେ ପିଟବାର କଥା ଭାଇ, ସେ ଜାଗାରେ ପିଟି ଦେଇଛନ୍। ମାନେ ଦିମାଗରେ ନି ପିଟବାର କଥା, ଦିମାଗ ଦେଇ ପିଟି ଦେଇଛନ୍, ହେଲେ ଲାଗି ମୁଇଁ କିଛି ବୁଝି ପାରବାର ନି, ଶୁନି ପାରବାର ନି। ଏଟା ମାନେ ଝଗଡ଼ାଟେ ହେଇଯାଇଛେ, ବୁଝିଲ ନି? କାଁ ଝଗଡ଼ା? ହଁ ଯେ, କାଁ ଝଗଡ଼ା ଯେ ଖୁଲିକିନା କହ। ଆରେ କାଲି ରାତିର କଥା ନାଇଁ ପଚରା ଗିରି, ଆରେ କାଣା ଥିଲା ସେ ଘଟଣା? ଆରେ ପିଇଥିଲି ବୋଲି ସହେଲି ମାନକେ, ନିହେଲେ ଯାଇଥିତା ଇ ଜୀବନ। ହଁ ଯେ, ଝମେଲା ଝମେଲା କହୁଥିବ କି ଆଗକେ ବି କହବ? ଆଗକେ କହମି କାଇଁ? ଆପଣମାନେ ୟେସ୍ କହିଲେ ମୁଁ କହିବି। ୟେସ୍ ତ? ଆରେ ଗଲା ରାତି ହେଲା ଝମେଲା, ମୋର ଚଞ୍ଚଲା, ଗଲା ରାତି ହେଲା ଝମେଲା। ଆରେ ମୋର କିଛି ଦୋଷ ନାଇଁ, ମୋର କିଛି ଭୁଲ ନାଇଁ, ଯାହା କଲା ନିଶା କଲା। ଆରେ ଗଲା ରାତି ହେଲା ଝମେଲା, ମୋର ଚଞ୍ଚଲା, ଗଲା ରାତି ହେଲା ଝମେଲା। ହଁ ଯେ, ଝମେଲା ଝମେଲା କହୁଥିବ କି ଆଗକେ ବି କହବ? ଶୁଣ, କହିଲି ସେ କ୍ଲିୟର କଥା, କାଏଁ ମାର ଖାଲି। ଟିକେ ଜୋରଦାର ତାଲି ହୋ, ତାଲି କହିଲି। ଆରେ ମଦର ସୁରେ ତାର ବୁହେନର ପାସକେ ମୁଇଁ ଗଲି। ଆରେ ଇଟା ତୁଇ ଶୁଇଛୁ ବୋଲି ଉପରେ ଟେଙ୍ଗି ହେଲି। ଆରେ ଡରର ମାରେ ତାର ବୁହେନ। ହଁ ଯେ, ଶୁନ ତ, ମାର୍ କେନ୍ତା ଖାଇଲ? ଦେଖ, ଏ ମାଝିକେ ଦେଖ, ଏନ୍ତା ମାଝି ତାର ଘଇତା ମାର୍ ଖାଇଛେ ଯେ ଫୁତ୍କି ଫୁତ୍କି କରି ପଚରୁଛେ, ମାର୍ କେନ୍ତା କରି ଖାଇଲ? କହି ଦଉଛେ। ଆରେ ପାଖର ଘରେ ଶୁଇଥିଲା ତାର ବଡ଼ ଭାଇ। ଆର୍ ପାଁ ଗଲା ଧାଇଁ। ଆର୍ ଅଲିଆ ସଲିଆ। ହଁ ଯେ, ମୁଇଁ କହିଥିଲେ ନାଇଁ, ତା ଜୁଏଁ ପିଲାକୁ ଏନ୍ତେ ପିଟି ଦେବେ। ଆଜି ମୁଇଁ ବାର ବାର ବାରମ୍ବାର କହୁଛେଁ, ଯେତେବେଲେ ମୁଇଁ ଭିତରକେ ପଶଲି, ସେତେବେଲେ ଲାଇନ୍ ଗୋଲ ଥିଲା। ହେ ଅନ୍ଧାର ରାତକେ ଦେଖ ଆର୍ ମୋର୍ କଲର୍‌କେ ଦେଖ, ସମାନ ଦିଶୁଛେ। ମୁଇଁ ଡରର୍ ମାଡ଼େ ଟାଟକନା ଥି ଲୁକି ଦେଇଛେ। ସେ ଅନ୍ଧାରର କଲର୍ ଆର୍ ମୋର୍ କଲର୍ ମିଶି ଯାଉଛି। ତାର୍ ଦଦା ଆର୍ ତାର୍ ବୁଆ, ହେ ତାର୍ ବୁଆ, ହେ 75 ବର୍ଷିଆ ଫୋଫୋ, ଗୁଟେ ଦାଁତ ସେ ମତେ ଲୁରୁକେ ପିଟବା ଲାଗି। ମଦ କଲର୍ ପାଟର କୋ ୱାଟର ଖତମ କରି ଅଛି। କୁଟମି, ତୋର୍ ବୁଆକେ ବି କୁଟମି, ଆର୍ ତୋର୍ ଭାଇକେ ବି କୁଟମି। ତୋର୍ ଭାଇକେ ଯଦି କୁଟି ନି ପାରଲି, ମୋର୍ ଭାଇମାନେ କୁଟବେ। କାଁ ବୁଝଛ? ବାକି ତୋର୍ ବୁଆ ଫୋଫୋକେ ମୁଇଁ କୁଟମି। ଘରକେ ଡାକମି, ଦେଶୀ କୁକୁଡ଼ା ଗୁଟେ କାଟମି, କୁକୁଡ଼ା ଥି ବିଷ ମିଶାମି, ଡେମୋକ୍ରିନ୍ ଆର୍ ଧାନଡୁଲି ଥି ଫିକମି, ଚାଷୀ ଆତ୍ମହତ୍ୟା, ନୋ କେସ୍, ବିଲକୁଲ କେସ୍ ନାଇଁ ହେବାରେ। ହଁ, ତ ଶୁନ ତ। ଆରେ ବୋଲଛେ, ଉଇଆଁ ଉଇଆଁ ବୋଲି କରି କରି କହିଛି ତ, ପିଲା ଗୋଟେ। ଆରେ ଅନ୍ଧାର ରାତି ହେଇଥିଲା, ନାଇଁ ଚିହ୍ନଲେ ମତେ। ଆର୍ ମୁଇଁଆ ମୁଇଁଆ ବୋଲି ହେ ତାର୍ ବୁଆ ଫୋଫୋକେ କହୁଥିଲି କେତେ। ଆର୍ ଧର୍ଷ ଗଲେ ମୋର୍ ଜୀବନ ବଚିଲା। ଆରେ ଗଲା ରାତି ହେଲା ଝମେଲା। ଓକେ, ରବା ଗାମା, ସୁର।